ଲୁଚେଇବ। ମୋର୍ ମା ଦେଖତେ ଯାଉଛନ୍, କାଣା କାଣା ଘିନ୍ମି ଘିନ୍ମି ବୋଲଛନ୍। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ଆମେ ଯେନ୍ତା ଜାନିଛନ୍ ଆପଣମାନେ କି ଆମେ ପୁରୀ ଆଇଛୁଁ, ତ ଇଟା ଆମେ ସମୁଦ୍ର ନିକେ ଯାଉଛୁଁ। ଇଟା ମାନେ ରବିବାର୍ ଦିନ ସକାଲେ 12 ବଜେ, 11 ବଜେ ଗୁଟେ, 12 ବଜେ ଗୁଟେ, ଯୁଡ଼େ ଟାଇମ୍ ଅଛେ ଆମର୍ ବାବୁ ଜେଗନ୍‌ର ବାଲ୍ କଟାବାର୍। ତ ଇନ ସମୁଦ୍ରରେ ତାଙ୍କର୍ ବାଲ୍ କଟା ହେବା। ପୁରୀରେ ବି ଜଗନ୍ନାଥ ମନ୍ଦିର୍ ପାଖେ ହେସି ବାଲ୍ କଟା, ଲେକିନ୍ ଆମେ ଇନ ସମୁଦ୍ରରେ ବାଲ୍ କଟେଇ କରି ଉହ୍ଲାମୁ ବାଲ୍‌କେ, ସେଥିର୍ଲାଗି ବୋଲିକରି ସମୁଦ୍ର ନ କଟାଲେ ସୁବିଧା ହେବା ବୋଲି ଭାବ୍ଲୁ ଆଉ ଆଇଛୁଁ ଇଟା। ତ ଜଗନ୍ନାଥ ମନ୍ଦିର୍ ନ ସମୁଦ୍ରକେ ପାଖାପାଖି 2 କିଲୋମିଟର କି ଆଡ଼କେ ହେଇଯିବା। ତ ପାଖେ ପାଖେ ଯେନ୍ ଷ୍ଟଲ୍ ମାନେ ବସିଥିସି, ଖେଲି ବୁଲି କରି ଆସ୍ଲା ବେଲ୍‌କେ ଟାଇମ୍‌ଟା ଜଣା ନାଇଁ ପଡ଼େ। ଆଉ ଏଇଟା ଆମେ ଚାଲ୍ତେ ଆଇଛୁଁ, ଗଲା ବେଲେ ଏଇଟା ଅଟୋରେ ଯିମୁ। ଆଡ଼େ ସୁଷମା ଟିକେ ଭିଡିଓ କରିଛନ୍, ଉପର୍‌କେ ଏଇଟା ଦେଖଉଛନ୍, କାଣା ଦେଖଉଛନ୍ ଯେ କିଏ ଜାନିଛେ। ତ ଏଇଟା ସମୁଦ୍ର ପାଖେ ଯେତେ ବି ଷ୍ଟଲ୍ ମାନେ ଅଛେ, ଅଧା ଖୁଲା ହେଇଛେ, ଅଧା ବନ୍ଦ ହେଇଛେ। ଏଇଟା ସନ୍ଧ୍ୟା ଟାଇମ୍‌ରେ ସବୁ ଖୁଲା ହେସି ଆଉ ସନ୍ଧ୍ୟା ଟାଇମ୍‌ରେ ବହୁତ ବଢ଼ିଆ ଲାଗ୍‌ସି। ତ ଇନ ସମୁଦ୍ରରେ ଆମେ ବହୁତ ଟାଇମ୍ ଯାକ ଗାଧଲୁ, ମୁଇଁ, ସୁଷମା ଆଉ କିଏ, ଆମ ବାବୁର ବାପା। ତ ଏଇଟା ଦେଖୁନ୍, ପ୍ରଦୀପ ଇନ ବଇଛନ୍, ନା ଗାଧେ ବୋଇଲେ, ଘରୁ ଗାଧି ଗୁଧା କରି ଆଇଛନ୍ ରୁମ୍‌ରୁ ସବୁ। ତ ଆମେ ଏଇଟା ଗାଧା ଗୁଧି କରି ସାରିଲୁନ। ଟିକେ ଟିକେ ଭିଡିଓ ଯେନ୍ଟା ସୁଷମା ଏଇଟା କରିଛନ୍। ତ ଇନ ମୋବାଇଲ୍ ମାନେ ପାଏନ୍ ପଲେଇଆବା କି ଖରାପ୍ ହେଇଯିବା ବୋଲିକି, ସେଥିର୍ଲାଗି ବୋଲିକିରି ଭଲ୍‌ସେ ଭିଡିଓ ନା କରି ସମୁଦ୍ରର ଗାଧଲାଟା। ମୁଇଁ ଆଉ ସୁଷମା ତ ବହୁତ୍ ଟେ ଗାଧିଛୁଁ, ସେଥିର୍ ଭିଡିଓ କରବାର୍ ଲାଗି ଡାକଲି ଯେ ନା ଆସ୍ଲେ କିହେ, ସଭେ ସେ ବାବୁର ବାଲ୍ କଟା ଆଡ଼େ ଥିଲେ। ତ ଇନ ଦେଖୁନ୍, ଆମର୍ ବାବୁର ବାଲ୍ କଟା ଅଛେ। ମୋ ଝିଅର ବାଲ ତମେ କାଟିଥିଲ। ମୋ ସାଙ୍ଗର ମନେ ନଥିବ, କିନ୍ତୁ ଆମର ମନେ ଅଛି ଆଉ। ଆମେ ତ ଏଠି ବୁଢ଼ା ହେଲୁଣି ରେ ବାପା, କାଟି କାଟିକା ସବୁ ବୁଢ଼ା ହଁ, ସେଇଆ ପରା। ପାଣି ପଡ଼ି ବାଲି। ମୋ ଝିଆରୀ ଛୁଆର ଚୁଟି ବି ଆପଣ କାଟିଥିଲେ। ହଁ। ୟା ତା ଭାଇଟା। ହଁ, ବୁଢ଼ା ହେଲୁଣି କାମ କରି କରିକା ଆଉ। ତାକୁ ତାର କାଟିବା 3 ବର୍ଷ ହେଇଗଲାଣି। ହଁ, ଆମେ କାଟିଛୁ ଆଉ। ହଜାର ହଜାର ପିଲା କାଟୁଛୁ ବାର। ପ୍ରଦୀପର ଫଟୋ ସାଙ୍ଗେ। ଆଶୀର୍ବାଦ ଦେଇଦେଲେ। ପୁଣି ଆମ ପୁରୁଷୋତ୍ତମ ଅଛି ପୁଣି। ମୋ ପୁଅ। ତ ଇନ ଆମର୍ ବାବୁର ବାଲ୍ କଟା ସରିଗଲାନ, ଲାଣ୍ଡୁ ହେଇଗଲେନ, ଆଉ ବାଲ୍ ଧରିକରି ଇନ ଓହ୍ଲାବାର୍ ଅଛେ। ତ ଆମେ ଇନ ଗାଧୁଥିଲୁ, ମୁଇଁ ଆଉ ସୁଷମା ଧୁମଧୁମା ଗାଧିଛୁଁ, ବାକି ଲୋକ୍ ତ ଥଣ୍ଡା ହେଇଯିବା ବୋଲି ଗାଧି ନାଇଁ। ଆଉ ପ୍ରଦୀପ ତ ରୁମ୍‌ରେ ଗାଧିକରି ଆସିକରି ବଇଛନ୍। ତ ସକାଲେ ଇନ୍କେ ଆସ୍ଲୁ ଆଉ ସନ୍ଧ୍ୟାରେ ଟିକେ ଭଗବାନ୍ ଦର୍ଶନ କଲୁ। ବହୁତ୍ ଭିଡ଼୍, କାର୍ତ୍ତିକ୍ ମାସ ଲାଗି, ଆଉ ବାହାରେ ବାହାରେ ଟିକେ ଦର୍ଶନ କରିଦେଲୁ। ଆଉ ଇଟା ଆମେ ଆର ଦିନର୍‌ଟା ଯେନ୍ ଟୁର୍ ଅଛେ, ସେଟା ଆପଣମାନଙ୍କୁ ନେକ୍ସଟ ଭିଡିଓରେ ଦେଖବାର୍‌କେ ମିଲବା। ଆଉ ଯଦି ଭିଡିଓ ଭଲ୍ ଲାଗୁଛେ ବେଲେ ଆପଣମାନେ ନିଶ୍ଚୟ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଯେନ୍‌ମାନେ ବି ଚ୍ୟାନେଲ୍‌କେ ନୂଆ କରି ଦେଖୁଛନ୍। ଆଜିର ଲାଗି ଭିଡିଓ ଏତେ ହିଁ ହେ, ଆଉ ଲାଷ୍ଟ ତକ୍ ଦେଖୁନ୍, ଏନ୍ଜୟ କରୁନ୍। ମୁଇଁ ମୋବାଇଲ୍ ପୁରା ଛାଡ଼ିଦେମି। ତ ଆଜି ଆମେ ପହଞ୍ଚିଛୁଁ ରବିବାର୍ ଦିନ ପୁରୀକେ ଆଉ ସମୁଦ୍ରନେ ଇଟା ବାଲ୍ ବୁଲି ପକେଇକରି ସବୁ ଯାଉଛୁଁ। ଇଟା ଲାଷ୍ଟ ଟାଇମ୍‌ରେ ଅଟୋନ ଇଟା ବସିଛୁଁ ଟିକେ, ଆଉ ଡର୍ ଡର୍ ଲାଗୁଛେ ଆଉ ଭଲ୍ ଲାଗୁଛେ ବି। ଜେଲିକେ ଦେଖୁନ୍ କେନ୍ତା ମଜା ନଉଛନ୍ ଯେ। ଚାଲ, ଚାଲ।